ଆପଣମାନଙ୍କୁ ମୋର୍ ସମସ୍ତଙ୍କୁ ଜୁହାର। ଆପଣମାନେ ଭଲ୍ ଥିବେ ବୋଲି ମୋର୍ ଆଶା, ମୁଇଁ ବି ଭଲସେ ଅଛେଁ। ଚାଲୁନ୍ ଦେଖମା କିଚେନ୍‌ରେ କାଣା କାଣା ରନ୍ଧା ବଢ଼ା ହଉଛେ ଯେ ଟିକେ ଦେଖବେ ଚାଲୁନ୍। ଦେଖୁନ୍, ଇଟା ଗୁଟେ ନେ ଦାଏଲ୍ ବସେଇଛେଁ, ଗୁଟେ ନେ ଇଟା ଚିପ୍ସ ଇଟା କରୁଛେଁ। ଇଟା ମୋର୍ ପୁଚକୁଡ଼ି ଇଟା କରି ଦଉଛେ ଟିକେ ଯେ ମୋର୍ ଚେହେରାକେ ନି ଦେଖ ବୋଲିକିରି କହୁଛେ ଇଟା। ଇଟା ଦେଖୁନ୍, ଇଟା ଚିପ୍ସ ଛନା ହଉଛେ, ସେଟା ଦାଏଲ୍ ବସା ହେଇଛେ, ଇଟା ଭାତ୍ ବସେଇଛେଁ। ଗୁଟେ ଜାଗାକେ ଯିବାର ଅଛେ କିନି, ହେଥିର୍ ଲାଗି ଝାଏଁ ଝାଏଁ ଟିକେ କବାର୍ ଉସରେଇ ଦେସି ବୋଲଛେଁ। ଇଟା ଦେଖୁନ୍, ରନ୍ଧା ଘରର୍, ଇଟା ରନ୍ଧା ଘରେ ଇଟା କର୍ଣ୍ଣର୍ ମାନେ ଦେଇଛେଁ। ଦେଖୁନ୍, କେତେ ସାମାନ ରଖିଛେଁ, ଏନ୍ତା ସାମାନ ମାନେ ରହେସି ବୋଲିକିରି ଇଟା ମିଶୋରୁ ମଗେଇକିରି ମୁଇଁ କର୍ଣ୍ଣର୍ ମାନେ ଦେଇଛେଁ। ଦେଖୁନ୍, ଇଟା ଦେଖୁନ୍, ଇଟା ଗୁଟେ ମିଶୋରୁ ମଗେଇଛେଁ। ଦେଖୁନ୍, ତାୱା ରହେସି, ବେଲା ପିଣ୍ଢା ରହେସି, ପନଖି ବି ଇନେ ରଖି ହେସି, ସବୁ ଭଲ୍ ଭଲ୍ ଜିନିଷ୍ ମାନେ ଇନେ ରଖବାର୍ ଲାଗି ଚାହେଲେ ବି ରଖି ହେବା। ଇଟା ଦେଖୁନ୍, ଖୁରିଗିନା ଷ୍ଟାଣ୍ଡ ଇଟା, ଇଟା ଖୁରିଗିନା ଷ୍ଟାଣ୍ଡ ଦେଖୁନ୍। ଇଠାନେ ଇଟା ସବୁ ଏନ୍ତା କରି ରଖସି। ଇଟା ଦେଖୁନ୍, ବାସନ୍ ଇଟା ମାଜିକିରି ଆନିକିରି ଇନେ ରଖିଦେଇଛେଁ, ପାଏନ୍ ମାନେ ଟିକେ ନିଥିରବା ବୋଲିକିରି, ନିହେଲେ ତଲେ ପଡ଼ସି, ସଲ୍ଲିସି କିନି। ଇଟା ଦେଖୁନ୍, ଆରମିଲା ଇଟା ଦେଖୁନ୍, ଇଠାନେ ସବୁ ଡବା ମାନେ ଇଟା ସବୁ ସଜାଡ଼ି ଦେଇଛେଁ। ଇଟା ସବୁ ମାନେ ଏନ୍ତା ସଜାଡ଼ି ହେଇଛେ ଦେଖୁନ୍। ଯେନ୍ତା ସଜାମି ବେଲେ ସେନ୍ତା ହେସି। ଇଠାନେ ଗୁଟେ ଇଟା ପାଉଁଚ୍ ଦେଇଥିଲା, ପାଉଁଚ୍ ନେ ଇଟା ଗୁଟେ ଝରକା ଦିଆ ହେଇଥିଲା ଯେ, ସେ ଝରକାକେ ହେଦେ ଘିଚିକିରି ଇଟା ଆରମିଲାଟେ ବନା ହେଇଛେ। ସେଥୁର୍ ପାଉଁଚ୍ ତରେ କିରି ଆମର୍ କିଚେନ୍ ଘର୍ ବନା ହେଲା କିନି, ସେଥୁର୍ ଲାଗି ଝରକା କାଁ କରବାର୍ କେ ରଖମା ବୋଲିକିରି ଇଟା ତାର୍ ମାନେ ଆରମିଲା ଇଟା କରିଦେଇଛେଁ। ଦେଖୁନ୍, ଇଠାନେ ଇଟା ମୁଇଁ ପାଏନ୍ ଛିନସି ମହାପ୍ରଭୁ କରବାର୍ ଲାଗି, ମଟରର ପାଏନ୍ ଆଏସି ଇଟା ପୁରା, ଆଉ ଇଟା ସିଲଟେକ୍ସର ପାଏନ୍ ପଡ଼ସି। ଇଠାନେ ଖୁରିଗିନା ମଜାମୁଜି କରସି, ଅଇଁଠା ଖୁରିଗିନା ତ ନି ମାଜେଁ, ରନ୍ଧା ବଢ଼ା ଖୁରିଗିନା ସେ ତୁନ୍ ଶାଗ୍ ରାନ୍ଧଲାଟା ଲଟକା ଲଟକିଟା ଇଟା ରାନ୍ଧସି। ଇଠାନେ ଦେଖୁନ୍, ଇଟା ଭିମ୍ ଜେଲ୍ ରହେସି, ବ୍ରସ୍ ରଖସି, ଇଟା ମହାପ୍ରଭୁ ସାମାନ ଇନେ ଖାଲି ମାଜସି, ଆରୁ ଲଟକା ଛଟକା ଏନ୍ତା ତୁନ୍ ଶାଗ୍ ରାନ୍ଧଲାଟା ଇଟା ମାଜସି। ଇଟା ଦେଖୁନ୍, ଇଟା ଦେଖୁନ୍, ଇଟା ମୋର୍ କିଚେନ୍ ଘର୍। ଇଟା ଦେଖୁନ୍, ତାର୍ ପରେ ଆସଲେ ଇଠାନେ ଗୁଟେ କ୍ୱାର୍ଟରଟେ ଅଛେ ଛୋଟ୍ କରି, ଇଠାନେ ମୋର୍ ଫ୍ରିଜ୍ ଖାଲି ରଖସି ନ। ଫ୍ରିଜ୍ ଖାଲି ରହେସି ଆର୍ ମହାପ୍ରଭୁ ଫୁଲ୍ ଫାନସ୍ ଯେନ୍ ଅଲଗାଲାଟା ରଖସି। ଆଉ ଇଟା ଯେନ୍ ସନ୍ଧ୍ୟା ଦେଇ ସାରଲା ପରେ ଯେନ୍ ମହାପ୍ରଭୁ ସାମାନ ଅଡ଼େଇ ଦେଇଥିସି, ସେଟାକେ ଇନେ ରଖିଦେଇଥିସି, ରାତିରେ ମାଜିକିରି ରଖବାର୍ ଲାଗି। ଦେଖୁନ୍। ଇଟା ଆମର୍ ଡ୍ରେସିଂ ଟେବୁଲ୍ ଦେଖୁନ୍, ଡ୍ରେସିଂ ଟେବୁଲ୍। ଇଠାନେ ମୋର୍ ମାଖନ୍ ଫାଖନ୍ ସାମାନ ଇଟା ରହେସି। ଇଟା ଦେଖୁନ୍, ମୋର୍ ବହ ଗୁଟେ ଆସ୍ଲେ ଦେଖୁନ୍। ଇଟା ଦେଖୁନ୍, ମୋର୍ ୟୁଟ୍ୟୁବର ବୟ, ତାର୍ ଗୋଡ଼କେ ଦେଖୁନ୍। ଇଟା 9 ବର୍ଷ ପରେ ସେ କଣ୍ଟା ବାହାରଲା, ଇଟା ଅପରେସନ୍ କରିକି ଯେ କରି ନି ପାରବା ଯେ, ଇଟା ମତେ ଟିକେ କରିଦିଅ ଗୋ ମା ବଏଲା ଯେ କରିଦେଇଛେଁ। ଯଦି ଭୁଲ୍ ଥିବା ବେଲେ ମତେ ଟିକେ କ୍ଷମା କରବେ। ମୁଇଁ ତ କେଭେ ୟୁଟ୍ୟୁବ୍ ନି ବନେଇଥାଇ, ଫାର୍ଷ୍ଟ ଟାଇମ୍ ଇଟା ବନେଇଛେଁ।